ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଆଜି ଦେଖୁନ୍, ଆଜି ହେଇଗଲାନ ସୋମବାର, ଆଉ ଆଜି ନିକେ ବାହାରେ ପୁରାପୁରି ବାଦଲ, ଆଉ ଭୁବନେଶ୍ୱର ଆଡ଼େ ତ ବର୍ଷା ବି ହଉଛେ। ଆଉ ଇଶା କହୁଥିଲା, ଆଉ ଇଶା ନାଇନ ଯେ ପୁରା ବହୁତ ମୁଇଁ ମିସ୍ କରୁଛେଁ ମୋର୍ ଛୁଆକେ। ଆଉ ସେମାନେ ବୋଇଲେ ଭୁବନେଶ୍ୱରରେ ବର୍ଷା ହଉଛେ, ସମ୍ବଲପୁର ଆଡ଼େ ବି ବର୍ଷା ହଉଛେ ବୋଲୁଥିଲେ। ଆମର୍ ଇଆଡ଼େ ପୁରା ଥଣ୍ଡା ପବନ, ମସ୍ତ ଲାଗୁଛେ ପୁରା ପାଗଟା। ଆଉ ଆଜି ତ ସୋମବାର, ଆଉ କାଲିଠାରୁ ନବରାତ୍ର ଷ୍ଟାର୍ଟ ହେବା। ଆଜି ଉଆଁସ ବୋଧେ, କାଲି ପ୍ରତିପଦା, କାଲି ଅମାବାସ୍ୟା, କାଣା, କାଲିଠାରୁ ନବରାତ୍ର ଷ୍ଟାର୍ଟ ହେବା। ଆଉ ଏଇଟା ମୁଇଁ ସବୁ କାମ ଧାମ ସାରିଲିନ, ରିସା ଶୁଇଛେ ତାଲି, ଆର୍ ବେଲେ ଏଇଟା ପୂଜା ପୂଜି କରି ସାରିଲି। ଆଉ ଆମର୍ ଉପରେ ଟିକେ ଗରମ ଲାଗୁଛେ, ଆଉ ଏସି ସଜା ହେଲା। ମତେ କାଲି କମେଣ୍ଟ ଗୁଟେ ଆସିଥିଲା କି ଏସିର କଥା କେତେ କହୁଛ ବୋଲିକିରି। ବାକି ଆମର୍ ଉପରେ ନିକେଁ ଖରା ଦିନେ ବିନା ଏସିରେ ପୁରାପୁରି 5 ମିନିଟ୍ ରହିଗଲେ ନିକେଁ ଦେହର୍ ସବୁ ଚର୍ବି ପୁରା ଉତରି ଯିବା। ଏତେ ଗରମ ପୁରା, ଆମେ ପୁରା କେନ୍ କଷ୍ଟେ କେନ୍ ଶୁଇଛୁଁ ଯେ ହିସାବ କରୁନ୍ ପୁରା। ବେଲେ ଗେଷ୍ଟ ରୁମ୍ରେ ଯେନ୍ ଏସି ଅଛେ ସେ ଥଣ୍ଡା ଲାଗୁଥିଲା, 2-4 ଦିନ ପରେ ନିକେଁ ସେଟା ବି କାଣା ହେଲା କେନ୍ ସେଟା ବି ପୁରା ଗରମ ଲାଗି ବସଲା। ବେଲେ ଯେନ୍ ହଇରାଣ ହେଇଛୁଁ ନି କହୁନ ପୁରା, ସେଥିର୍ଲାଗି ବୋଲିକି ମୁଇଁ ବାରମ୍ବାର କହୁଥିଲି। ନାଇଁ ହେଲେ ଆଜିକାଲି ଘରେ ଘରେ ପୁରାପୁରି ସମସ୍ତେ ଏସି ଲଗେଇଛନ୍, କାହାର ଘରେ ଏନ୍ତା ନିନ ଏସି ନିନ। ଏସି ଗୁଟେ ମାମୁଲି ଜିନିଷଟେ। ଆଉ ଏଇଟା ଯେନ୍ ବଜାଜ ଫାଇନାନ୍ସ ଆସଲା ଇନଷ୍ଟଲମେଣ୍ଟରେ, 10,000 ଦେଇକି ଡାଉନ୍ ପେମେଣ୍ଟ କି ବିନା ଡାଉନ୍ ପେମେଣ୍ଟରେ ବି ଜିନିଷ୍ ଇନଷ୍ଟଲମେଣ୍ଟରେ ଆନି ହଉଛେ। ଆଉ କିଛି କାହାରି ଲାଗି କେନ୍ ଜିନିଷ୍ ବଡ଼୍ ନି ସେ, ଏନ୍ତା ଭାବିକରି ମୁଇଁ କେବେ ବି କିଛି ନାଇଁ କହେଁ। ଏନ୍ତା ଗରମ ହଉଥିଲା ବୋଲିକି ସେଟା କହିଲି। ଆଉ ଯେ ମତେ କମେଣ୍ଟ କରିଥିଲେ ତାହାକୁ ମୁଇଁ ଏଇଟା କହୁଛେ, ହେନ୍ତା ହିସାବେ ମୁଇଁ କିଛି ବି ନି କହିଥେଇ। ଆଉ ଗରମ ହଉଛେ ବୋଲିକିରି ଏସି ନି ଚଲବାର୍, ଏସି ନି ଚଲବାର୍ ବୋଲିକିରି କହୁଥିଲି। ଆଉ ମୁଇଁ ରହିବି, ଆଉ ଇହାଦେ ବି ଦେଖୁନ୍, ବାହାରେ ବାଦଲ କରୁଛେ, ବାହାରେ ପୁରା ଥଣ୍ଡା କରୁଛେ, ବାକି ଭିତରେ କେତେ ଗରମ ଆମର, ଏଇଟା ପୁରା ଝାଲ ଦେଇ ଦଉଛେ। ବେଲେ ଆଜି ନିକେ, ଆଜି ତାଙ୍କର୍ ଲାଗି ପରଟା କରିଦେମି, ଆଲୁ ଟିକେ ଭାଜିଦେମି ବୋଲି ଭାବିଛେଁ। ନାନୀ ଆଉ ଆୟୁଷ କରି ଯିବେ ଗୁଟେ କାମ ଘରଟେ, ନାନୀର ସାଙ୍ଗର ବାପା କି ଶଶୁର କି କିଏ ଗୁଟେ ମରିଯାଇଛନ୍ ଯେ ତାଙ୍କର୍ କାମ ଘର ଯିବେ। ଆଉ ଦାଦା ତ ଆଜି ସକାଲେ ପଲାଲେନ, ଆଜି ସୋମବାର, ଶନିବାର ରବିବାର ଆସିଥିଲେ। ଆଉ ନିକେ ବାପା ଆଉ ମା ରହିଲେ, ବେଲେ ତାଙ୍କର୍ ଲାଗି ରନ୍ଧା ବଢ଼ା କରବାର୍ ଅଛେ। ଆଉ ଇଶା ତ ଯାଇଛେ। ବେଲେ ଭିଡ଼ିଓରେ ଆପଣମାନେ କଣ୍ଟିନ୍ୟୁ ରହୁନ୍। ଆଉ ରନ୍ଧା ବଢ଼ା କରମି ଯାଉଛେଁ, ଟାଇମ୍ ହେଇଗଲାନ, ରିଶାକେ ଉଠାମି, ବ୍ରଶ୍ କରାମି। ଆଉ ବାହାରେ ମୁଇଁ ଆପଣମାନଙ୍କୁ ଟିକେ ଦେଖଉଛେଁ କେନ୍ତା ପାଗ୍ କରିଛେ ଯେ, ମସ୍ତ ପାଗ୍ କରିଛେ ପୁରା। ତ ଦେଖୁନ୍, ବର୍ଷା ଷ୍ଟାର୍ଟ, ଯା ହଉ ବର୍ଷା ଷ୍ଟାର୍ଟ ହେଇଗଲା। ଆଉ ଆଜି ମୋର୍ ମନ୍ଦାର ଫୁଲ୍ କେତେ କଢ଼ ହେଇଛେ ଦେଖୁନ୍, ଗୁଟେ ଫୁଟିଛେ, ନି ତୁଲିନ ଆଜି। ଆଉ ବର୍ଷା ମସ୍ତ ଲାଗୁଛେ ପୁରା। ବାହାରେ ଏତେ ବଢ଼ିଆ ଲାଗୁଛେ, ବର୍ଷା ବି ହେଇଗଲାନ, ମସ୍ତ ଲାଗୁଛେ ପୁରା ଭିଜବାର୍ ଲାଗି। ଭଗବାନ, ଜୋରସେ ବର୍ଷା ନି ହଉ, କଲେ କଲେ ଟିକେ ବର୍ଷା ହଉ, ଯେହେତୁ ତାଙ୍କର୍ କାମ ମାନେ ଚାଲିଛେ ଦୁଇ ତିନ୍ ଜାଗାରେ, ସେଟା ଗୁଟେ ଟେନସନ୍ ଫେର୍। ବର୍ଷା ହେଲେ ବି ମଲ, ନି ହେଲେ ବି ମଲ। ଶିଖଉଛେ ମାମାକେ ଗାଡ଼ି। ତାର୍ ମାମା କାଲି ପୂଜା ଦି ପାରବା ଗାଡ଼ି। ଆଜିର ରନ୍ଧାବଢ଼ାରେ ଦେଖୁନ୍, ଆଜି ଇଟା ମୁଗ୍ ଦାଏଲ୍, ଆଉ ଇଟା ବାପା ମା ଖାଇବେ, ଦୁଇ ଲୋକର୍ ଲାଗି ରାନ୍ଧୁଛେଁ, ହେଥିର୍ ଲାଗି କମ୍ ରନ୍ଧା ହେଇଛେ। ଆଉ ଇଟା ଆମର୍ ଘରର୍ ଦେଶୀ ମୁଗ୍ ଦାଏଲ୍। ଆଉ ନିକେ କାଲି ରାତିର ଭେଣ୍ଡି ଭଜା ଥିଲା, ବେଲେ ଭେଣ୍ଡି ଭଜା ଥିଲା ଯେ ମୁଇଁ ଏଥି ଦହି ଦେଇ କରି ଇଟାକେ ପରଝି ଦେମି। ଯେହେତୁ ମା ଦହି ତ ଖାନ୍ନି, ବାପା ଏକ୍ଲା ଖାଇବେ, ତ ଇଟା ଦହି ଭେଣ୍ଡି ବି ହେଇଯିବା, ଗୁଟେ ଆଇଟମ୍ଟେ ହେଇଯିବା। ଆମକୁ ନିକେ ଚାରିଟା ଆଇଟମ୍ ଯେନ୍ତା ହେଲେ ବି କରବାକେ ପଡ଼୍ସି। ଆଉ ଇଟା ଦେଖୁନ୍ ଲିମ୍ଫୁଲ୍ ଭଜା, ଲିମ୍ଫୁଲ୍ ଭଜା ହେଇଗଲାନ। ଆଉ ଇଟା ନିକେ ତାଙ୍କର୍ ଲାଗି ଇଟା ଆଲୁ ଭଜା। ଆଲୁ ଭଜା ବନେଇ ଦେଇଛେଁ, ଆର୍ ଉପରକେ ଗଲେ ପରଟା ବନାମି। ବେଲେ ଇଟା ସକାଲର୍ ଅଟା ଚକେଲ୍ କରା ହେଇଥିଲା, ଆଉ ବାପାର୍ ଲାଗି ମା ଇଟା ବନାସନ୍ ଜଲଖିଆ। ବେଲେ ଅଟା ଚକେଲ୍ ଇଟା ଅଛେ ତାଲି। ଆଉ ଇଆଡ଼େ ଇଟା ମସଲା କଷୁଛେଁ, ପଣସ୍ ତରକାରୀ ବନାମି। ବେଲେ ବାପା ମା ଦୁଇ ଲୋକର୍ ଲାଗି ତ ଡାଇରେକ୍ଟ ଇଟା କରିଦଉଛେଁ, ମସଲା ସାଙ୍ଗେ ଇଟା କଷି ଦଉଛେଁ। ଆଉ ପ୍ରେସର୍ କୁକର୍ ଥି ଚନା, ତିଆସି ଚନା ଦେଇ ଦେଇକରି ଇଟା ବସେଇଦେମି, ଦୁଇ ତିନିଟା ସିଟି ଆସବାର୍ ତକ୍। ଆଉ ପଣସ୍ ତରକାରୀ ବି ସମକର୍ ଫେଭରାଇଟ୍ ଏ। ଆଉ ନିକେ ମୁଇଁ ଏଇଟା ଆଲୁ ଭଜା ଭାଜିଥିଲି, ପରଟା କରିଦେମି ବୋଲିକିରି, ବାକି ସେ ନିକେ ସାମ୍ବର, ବରା ଆଉ ଭେଜିଟେବୁଲ୍ ଚପ୍ ଆନିକରି ଆସିଛନ୍। ଆଉ ସେଥିରୁ ନିକେ ଭେଜିଟେବୁଲ୍ ଚପ୍ ଗୁଟେ ମୁଇଁ ବି ଖାଇଦେଲି। ଆଉ କେତେ ହେଲେ କଣ୍ଟ୍ରୋଲ କରବେ କହୁନ୍? ଆଉ ସାମ୍ବର ବଡ଼ା ଦେଖୁନ୍ କେଡ଼େ କେଡ଼େଟା ମାନେ, ଆଉ ହେଟା ଆଲୁ ଭଜା ବି ଖାଉଛନ୍। ଆଉ ମୁଇଁ ହେଟା ଗାଲି ଦଉଥିଲି, ଆଉ ମୁଇଁ ଆଲୁ ଭଜା କରିଛେଁ, ଆଗରୁ କହେତ କିନି ବୋଲିକିରି। ଆଉ ହେଟା ପରଟା ଉନି କରନ ବଏଲେ, ଆଉ ହେଟା ଭୁଜା ଟିକେ ନେଇକରି ହେଟା ସାମ୍ବର ବରା ହେଟା ଖାଉଥିଲେ। ଆପଣମାନେ ଇ ପ୍ରଡ଼କ୍ଟକେ ନେଇକରି ବହୁତ ସାରା କ୍ୱେଶ୍ଚିନ୍ କରିଛନ୍, କମେଣ୍ଟ କରିଛନ୍, ଆଉ କେନେ ମିଲବା ବୋଲିକିରି ସବୁଥିରୁ ବଡ଼ ଜିନିଷଟେ। ଆଉ ନିକେ ମତେ ଜଣେ ଦୁଇ ଲୋକ୍ କମେଣ୍ଟ କରିଥିଲେ କି ନାଇକାରେ ମିଲୁଛେ ବୋଲିକିରି, ବାକି ହେତ୍କି ଆଇଡ଼ିଆ ତ ମୋର୍ ନାଇଁନ। କେନେ ଅନଲାଇନ୍ ତ ମୁଇଁ ନି ମଗେଇଥାଇ, ଆଉ ଇଟା ମୁଇଁ ଘିନିଥିଲି, ଆମର୍ ଛକେ ଏକା ମିଲୁଛେ। ଛକେ ବେଲେ ଦେଖୁନ୍, ପ୍ୟାଲେସ୍ ଲାଇନ୍ ଛକ୍ ଯେନ୍ଟା ଅଛେ, ପ୍ୟାଲେସ୍ ଲାଇନ୍ ଛକ୍, ଆମର୍ ଯେନ୍ ଓମେନ୍ସ କଲେଜ ଛକ୍, ଓମେନ୍ସ କଲେଜ ଛକ୍ର ନିକେ ରାଇଟ୍ ସାଇଡ଼୍ ଯେନ୍ ଦୁକାନ ମାନେ ନି ଅଛେ, ସେ ଯେନ୍ ଆପଣମାନେ ଯଦି ବଲାଙ୍ଗୀରର ଥିବେ ବେଲେ ରୁବି କିରାନା, ରୁବି ଫେନ୍ସି ଷ୍ଟୋର୍, ହେ ସାଇଡ଼୍ରେ ନିକେ ଗୁଟେ ଭାରତୀ ହବ୍ସ କି କାଣା, ମୁଇଁ ଟିକେ ସୋର୍ ନି ପଡ଼ବାର୍, ଭାରତୀ ନାଁରେ ବାକି ଅଛେ। ସେଟା ସବୁ ବିୟୁଟି ପ୍ରଡ଼କ୍ଟ ମାନେ ସବୁ ସାମାନ ରଖସନ୍, ସବୁ ସାମାନ ରଖସନ୍। ଆଉ ନିକେ ସବୁ ପାର୍ଲରର ସବୁ ସାମାନ ମାନେ ବି ରଖସନ୍, ଯେତେ ଫେସ୍ ପ୍ୟାକ୍ରୁ ଆରମ୍ଭ କରିକିରି ଯେତେ ବି ପାର୍ଲରରେ ୟୁଜ୍ ହେସି ସବୁ ସାମାନ ରଖସନ୍ ସେଟା। ବେଲେ ନିକେ ମୁଇଁ ପାର୍ଲର ଯାଇଥିଲି ଏକା, ଯେନ୍ ଆଇବ୍ରୋ କରି ଯାଇଥିଲି, ଆଉ ସେନେ ମତେ କହେଲେ, ଆଉ ରାଗାର ସବୁ ଜିନିଷ୍ ଲଗ, ବହୁତ ବଢ଼ିଆ ପଡୁଛେ ବୋଲିକିରି। ଆଉ ଏଇଟା ଟିକେ କଷ୍ଟଲି ପଡ଼ସି, ବାକି ନିକେ ଭଲ୍ କାମ୍ ଦଉଛେ। ଦେଖୁନ୍, ମୁଇଁ ସବୁ ସାମାନ, ମୋର୍ ଫେସ୍ ୱାଶ୍ ନୁ ନେଇକରି ସନସ୍କ୍ରିନ୍ ତକ୍ ମୁଇଁ ସବୁ ରାଗାର ହିଁ ୟୁଜ୍ କରୁଛେଁ ଇହାଦେ। ଆଉ ଏଇଟା ତ ଅଧା ସରି ବି ଗଲାନ, ଆଉ ଏଇଟା ମାସେ ନି ହେବାର୍ ତାଲି। ରାଗାର ଏଇଟା ନିକେ ସିରମ୍ ଏ, ଆଉ ଏଇଟା ଦେଖୁନ୍, 895 ଟଙ୍କା ଏଇଟା। ଆଉ ମୁଇଁ ହେଥିର୍ଲାଗି ରେଟ୍ ବି ଦେଖେଇ ଦଉଛେଁ ଆପଣମାନଙ୍କୁ, ଆପଣମାନେ ସବୁ ଜାନିଥଉନ୍, ତାପରେ ଘିନି ଯିବେ। ଆଉ ସେତ୍କି ହିସାବେ ସେ ପଇସା ନେଇକରି ବେଲେ ଦେଖୁନ୍, ମୁଇଁ ଘାଏ ଯାଇଥିଲି ଇ ଦୁଇଟା ଆନଲି, ଆର୍ ଘାଏ ଯାଇଥିଲି ଇଟା ଆନଲି, ଆଉ ହେନ୍ତା କରିକିରି ଏକା ଆନସି। ଥରେକେ ଏତେ ପଇସା କେନୁ ଜଣେ ପାଏବା ବେଲେ ସବୁ ଟିକେ ହେନ୍ତା। ଆଉ ଏଇଟା ତାର୍ ଯେନ୍ କାଣା କା, ଏଇଟା ସନସ୍କ୍ରିନ୍ ବି ଦେଖୁନ୍, 475 ଟଙ୍କା ଏଇଟା ସନସ୍କ୍ରିନ୍ ଏଡ଼ିକିଟା ଟିକେ, ଆଉ ବହୁତ କଷ୍ଟଲି ଅଛେ। ଆଉ ଫେସ୍ ୱାଶ୍ ଟିକେ ଶସ୍ତା ଅଛେ। ଫେସ୍ ୱାଶ୍ର ରେଟ୍ କେନେ ଅଛେ ଯେ? ଫେସ୍ ୱାଶ୍ର ରେଟ୍ 275। ଏଇଟା ମୋର ସେକେଣ୍ଡ ଫେସ୍ ୱାଶ୍। ଫେସ୍ ୱାଶ୍ ଟିକେ ଜଲ୍ଦି ସରସି। ଆଉ ତ ଏଇଟା ଡେ କ୍ରିମ୍ ଆଉ ଏଇଟା ନାଇଟ୍ କ୍ରିମ୍, ଯେନ୍ଟା କି ମୁଇଁ ଆପଣମାନଙ୍କୁ ଆଗରୁ ଦେଖେଇଥିଲି। ତ ଆପଣମାନେ ଯାଉନ୍, ପ୍ୟାଲେସ୍ ଲାଇନ୍ରେ ଦୁକାନ ଅଛେ, ଭାରତୀ ନାଁରେ ଏକା ଅଛେ, ଓମେନ୍ସ କଲେଜ ଛକରେ ଏକା। ହେନେ ପଚରି ଦେବେ ବେଲେ ବି ସମସ୍ତେ କହିଦେବେ। ଆଉ ଏଇଟା କିଛି ପେଡ୍ ପ୍ରମୋସନ୍ ନାଇଁ ସେ, ମୁଇଁ ତାଙ୍କୁ ଚିହ୍ନି ବି ନାଇଁ। ଆଉ ମୁଇଁ ହେନ୍ତା ମତେ ଜଣେ କହେଲା ବେଲକେ ମୁଇଁ ହେଟା ଯାଇକରି ସାମାନ ପତର ଆନିକରି ମାଖସି। ଆଉ ଭଲ୍ ତ, ମତେ ତ ଭଲ୍ କାମ୍ ଦଉଛେ, ବାକି ଆପଣମାନଙ୍କୁ କେନ୍ତା ଲାଗ୍ବା ଯେ କିଏ ଜାନେ। ଆଉ ଯେନ୍ମାନେ ବି ଚାହୁଁଛନ୍ ୟୁଜ୍ କରବାର୍ ଲାଗି, ତ ହେନୁ ଯାଇକରି ଆନିପାରବେ। ସମସ୍ତେ ବହୁତ କମେଣ୍ଟ କରୁଛନ୍ କେନେ ମିଲବା ବୋଲିକିରି। ଆଉ ଯଦି ଅନଲାଇନ୍ରେ ଯଦି ମିଲୁଥିବା ବେଲେ ଅନଲାଇନ୍ରେ ବି ଆରାମସେ ଆପଣମାନେ ମଗେଇ ପାରବେ। ଆଉ ଯଦି ବଲାଙ୍ଗୀରରେ ରହୁଛନ୍ ବେଲେ ଆପଣମାନେ ଆମର୍ ପ୍ୟାଲେସ୍ ଲାଇନ୍ ଛକେ ଆସିକରି ଇନୁ ଯେନ୍ ଅଛେ ଦୁକାନ, ସେନୁ ଆପଣମାନେ ଆରାମସେ ନେଇପାରବେ। ସିଙ୍ଗଡ଼ା ଖାଉଛନ୍। ଚାଲ, ସାମାନ ପତର ଘିନିଛୁ। ଏଇଟା ନିକେ ଆଜି ମୁଇଁ ମୋର୍ ସାଙ୍ଗ ସାଙ୍ଗେ, ରୁବି ସାଙ୍ଗେ ଆସିଥିଲି ଇଭିନିଂ ୱାକ୍ରେ, ପାର୍କକେ ଚାଲି ଆସିଥିଲୁ। ଏଇଟା ଫିରିଲା ବେଲେ ସେ ନଉଛନ୍ ସିଙ୍ଗଡ଼ା ଆଉ ମାଲପୁଆ। ମୁଇଁ ଏଇଟା ରାସନ ସାମାନ ଯାହା ଯାହା ଦରକାର ସାମାନ ପତର ଘି ନି ଥାଇ, ବଟର୍ ଘି ନେଇକରି ଯାଉଛେଁ, ଆଉ ଛୁଆମାନଙ୍କର ଲାଗି କୁରକୁରେ, ଲେସ୍ ନେଇକରି ଯାଉଛେଁ। ବେଲେ ହେଟା ତମେ ସିଙ୍ଗଡ଼ା ଖାଉଛ ବୋଲିକି ତମକୁ ଭିଡ଼ିଓ ଟିକେ ବନେଇ ଦଉଛେଁ ବୋଲିକି ହସୁଛନ୍। ଆଉ ଏଇଟା ଆମେ ଫେର୍ ଘରକେ ଯାଉଛୁଁ। ଇହାଦେ ନିକେ ଏଇଟା 7, 7:30 ହେଇଗଲାନ। ଆଉ ରାତିର ଖାନା ଦେଖୁନ୍, ରାତିରେ ଆଜି ନିକେ ଯେନ୍ଟା କି ଆମର ଅରୁଆ ଭାତ ଅଛେ ମନ୍ଦିରଟା, ସେଟାକେ ଆମେ ଡେଲି ଫ୍ରାଏ ରାଇସ୍ ବନେଇକରି ଖାଉଛୁଁ। ଆଉ ଏଇଟା ଗାଜର, ବିଟ୍ ସବୁ ଦେଇ କରି ଏଇଟା ଆୟୁଷ ଲାଗି ଆଉ ଆମର ରିଶାର ଲାଗି ଏଇଟା କରାହେଇଛେ। ଆଉ ଦାଲ୍ ଫ୍ରାଏ ବେଲେ ଆଜି ଫ୍ରାଏ ରାଇସ୍ ଆଉ ଦାଲ୍ ଫ୍ରାଏ, ଦାଲ୍ ଫ୍ରାଏ ମୁଇଁ ବନାଲି ଆଉ ଫ୍ରାଏ ରାଇସ୍ ନାନୀ ବନାଲି। ତ ଏଇଟା ଏକା ଥିଲା ଆଜି ଆମର ଡିନର। ଆଉ ରୁଟି କରାହେଇଛେ, ଦାଲ୍ ଫ୍ରାଏ ହେଇଗଲେ ରୁଟି ବି ଖାଇଦେସନ୍ ବାପା ଘରେ ସମସ୍ତେ। ବଡ଼ି ବୁଡ଼ା କାଣା ଭାଜି ଦେଲେ ଆଉ ଏଇଟା ଆମର ମହାରାଣୀ ଖାଉଛନ୍। ଆଉ ଚାମଚଟେ ଦେଲେ ନିକେ ଆରାମସେ ଅଚିନ୍ତା ସେ ନିଜେ ନିଜେ ଖାଏସି, ମାମୁନ୍ ନିଜେ ଖାଏବା ବୋଲିକିରି ନିଜେ ଖାଇଦେସି। ତ ବାଏ ବାଏ, ଗୁଡ୍ ନାଇଟ୍।